ଚାଲ ମୋର୍ ଭାଇ ମାନେ ଯିମା। ଆକ୍ଚୁଆଲି ଆମେ ପ୍ରେସର କିନବାର୍ ଲାଗି ଆମେ ନୂଆଖାଇ ଆସୁଛେ, ହେଥିର୍ ଲାଗି ଆମେ ପୁରା ରେଡି କରି ବାହାରିନୁ। ହେଲେ ତମେ ସାଇଡ୍ ନେ ଦେଖି ପାରୁଥିବ, ଫୁଲ୍ ଗଛ ମାନେ ଜଗା ହେଇଛେ। ହେଲେ ଇନେ ଗମଲା ବି ବିକା ହଉଛେ। ହେଲେ ଇନର ଫୁଲ୍ ଗଛ ମାନେ ବହୁତ ରେଟ୍ ଟଙ୍କା। ହେଲେ କାଁ କରବ, ଆମେ ନାଇଁ ଦେଲେ ତ ଛେଲ୍ ଖାଇଦେବା। ଇଟା ଆମେ ଭାବୁଛୁଁ ମୌସମ ଏକ ନମ୍ବର ଅଛେ। ଆମେ ପ୍ରେସର କିନବାର୍ ଲାଗି ପୁରା ରେଡି କରି ବାହାରିନୁ। ହେଲେ ଭାବୁଛୁଁ ଯେ ଭଲ୍ ଜାଗା ଦୁକାନ କେ ଯିମା, ଭଲ୍ ରେଟ୍ ଦେମା, ଭଲ୍ ହିସାବେ କିଣମା। ଇଟା ଆଏମୁ ବୋଲିକରି ଆମେ ବିଚାର କନୁ। ଇଟା ଆମେ ରାସ୍ତା ନେ ଯାଉଛୁଁ। ହେଲେ ମୋର୍ ସାଙ୍ଗ ସିଆଲ ଅଛେ, ହେଲେ ମତେ ନି ଦେଖାବାରା, ଠିକ୍ ଅଛେ, ତତେ ମୁଇଁ ନି ଦେଖେ। ଆକ୍ଚୁଆଲି ନୂଆ ଖାଇବାର୍ ଲାଗି ଆମେ ବି ଖୁବ୍ ପୁରା ଇଣ୍ଟରେଷ୍ଟ ଥିଲା। ହେଲେ ମୋର୍ ସାଙ୍ଗ ମାନକେ ଫୋନ କନୁ, ଆଏବ ସାଙ୍ଗେ ମିଶିକରି ନୂଆ ଖାଏମା। ହେଲେ ଇନେ ମୋର୍ ଭାଇ ମାନେ ଥଣ୍ଡା ଥୁଣ୍ଡି ବହୁତ ବିକସନ୍। ହେଲେ କାଁ କରବ, ଇନେ ଅଧିକା ରେଟ୍। ହେଲେ ଇନେ ଆମେ ନି ପିଉଁ, ଆମେ ଆଗକେ ଯିମା, ଆଗେ ପିଇମା ବୋଲିକରି ଆମେ ବିଚାର କନୁ। ହେଲେ ତମେ ସାଇଡ୍ ନେ ବି ଅଛେ, ଦେଖି ପାରୁଥିବ ତମେ ଫୁଲ୍ ଗଛ ମାନେ। ହେଲେ ଇନେ ବି ବିକସନ୍। ହେଲେ ଇନର ଗମଲା ଦାମ ଯେତେ ଟଙ୍କା, ତାର ଫୁଲ୍ ଗଛ ଦାମ ହେତେ ଟଙ୍କା ନେଇସେ। ହେଲେ କାଁ କରବ, ଆମେ ନେଇନୁ। ତମେ ଦେଖି ପାରୁଥିବ ଆଗେ ଗୁଟେ ମହଲ ଟେ ଅଛେ, ହେଲେ ଦେଖି ପାରୁଥିବ ପୋଷ୍ଟର ମରା ହେଇଛେ। ହେଲେ ଇନେ ବି ପେନ୍ସର ମାନେ ବହୁତ ବିକ୍ରି ହେସି। ହେଲେ କାଁ କରବ, ଆମେ ଇ ଜାଗା ନି କିଣୁ, ଆମେ ପହେଲା ପଇସା ଉଠାଉଥିଲେ ATM ନୁ, ତାପଛେ ପେନ୍ସର କିଣୁ ବୋଲି ଭାବନୁ। ହେଲେ ଅଟୋ ବାଲା ମାନେ କହୁଥିଲେ, ଚାଲ ଇନ ଯିମା, ସେନେ ଯିବ, ସେନେ ଯିବ ବୋଲି ପଚରୁଥିଲେ। ହେଲେ ଆମେ କେନେ ନି ଯିମୁ, ଆମେ ଚାଲି ଚାଲି ଯିମୁ ଏନୁ। ହେଲେ ମୋର୍ ଭାଇ ମାନେ, ଇ ଜାଗା ମାନକେ ଏନ୍ତା ହେସି, ଟ୍ରାଫିକ୍ ଜାମ୍ ମାନେ, ଇନେ ପେନ୍ସର ବହୁତ ମିଲସି। ହେଲେ ତମକେ ମୁଇଁ ସାଇଡ୍ ନେ ଦେଖେଇ ଦଉଛେଁ, ନୂଆ ଗାଡ଼ିଟେ ଆନିଛେ, ରଙ୍ଗ ଗୁଟେ କେନ୍ତା ଅଟକେଇଛେ ସେ ଭିଣିଆକେ। ହେଲେ ସେ ଭିଣିଆକେ ଯେତେବେଳେ ଅଟକାସି, କାଁ ବୋଲସି, ତୁଇ ନୂଆ ଗାଡ଼ି ଆନିଛୁ ଆର୍ ପଇସା ପତର୍ ମତେ ଟଙ୍କା 20 ହେଲେ ଦେ, 50 ହେଲେ ଦେ, 100 ହେଲେ ଦେ ବୋଲି କହୁଥିସି। ହେଲେ ସେ ଭିଣିଆ ନି ଦିଏ। ଇଟା ତକ ଆମେ ଦେଖନୁ, ଇଟା ଚାଲି ଚାଲି କରି ଯାଉଛୁଁ, ତମକେ ମୁଇଁ ଦେଖେଇ ଦଉଛେଁ। ସେ ସାଇଡ୍ ନ ଅଛନ୍। ଇଟା ମୋର୍ ଭାଇ ମାନେ କପଡ଼ା ଲତା ଏକ୍ସଚେଞ୍ଜ ବିକସନ୍। ହା ଦେଖ, ସେଟା ଇ ଗାଡ଼ିକେ ଆମେ ଅଟକେଇଛେ ସେ ଭିଣିଆ ରଙ୍ଗଟେ, ହେତକି ଇଟା ମାଗସି, ଇ ଭିଣିଆ ପଇସା ପତର୍ ନାଇଁ ଦିଏ, ହେତକେ ଆମେ ହସ୍ନୁ, ଆର୍ ଆମେ ଆଗକେ ଗନୁ। ଆର୍ ଚାଲ ଦେଖେଇଦେମି। ଆକ୍ଚୁଆଲି କାଁ ହେଇଛେ କହିଦେମି, ପିଲାମାନେ ସବୁ ଲୋକ୍ ମିଶିକରି ଖାଇବାର ଖୁବ୍ ଇଣ୍ଟରେଷ୍ଟ ଥିଲା ଆମେ। ହେଲେ ସେମାନେ ଫୋନ୍ କରୁଛନ୍, ସେମାନେ ବି ଆସି ନି ପାରୁଛନ୍। ହେଥିଲାଗି ଆମେ ଯାଏସୁଁ ପେନ୍ସର କିଣମୁ, ଆର୍ ସାମାନ ପତର୍ ଆନିକରି ଆଏମୁ, ଆର୍ ଓଦେ ନୂଆ ଖାଏମା। ଆର୍ ସବକେ ମୋର୍ ଦିଲ୍ ସେ ପୁରା ନୂଆଖାଇ ଜୁହାର ସବକେ ମୋର୍ ଭାଇ ମାନକେ। ଆର୍ ତମେ ଦେଖି ପାରୁଥିବ ହେ ବିଲ୍ଡିଂ, ହେ ବିଲ୍ଡିଂ କେ ଯିବାର ଅଛେ। ଚାଲ ମୋର୍ ଭାଇ ମାନେ, ନେକ୍ସଟ ଭିଡିଓ ଦେଖମା। ଆର୍ ଚାଲ ଆମେ ଜଲଦି ଯାଏସୁଁ, ଜଲଦି କରି କପଡ଼ା ଲତା କିଣା କୁଣି କରମୁ, କାଏଁ ସମିଆ ବହୁତ ହେଇଗଲାନ।